ଗୋଟେ ବହୁତ ବଡ଼ ଶକ୍ତିଶାଳୀ ସିଂହଟେ ଗୋଟେ ଜଙ୍ଗଲର ରାଜା ହେଇଥିଲା। ଆଉ ସେ ଜଙ୍ଗଲରେ ସେ ନୀତି ନିୟମ ମାନିକିରି ବାକି ଜୀବଜନ୍ତୁମାନଙ୍କୁ ଶାନ୍ତି ଶୃଙ୍ଖଳାରେ ରଖିଥିଲା। ଆଉ ତାନୁ ଶକ୍ତିଶାଳୀ ବୋଲେ ସେ ଜଙ୍ଗଲର ହାତୀ ଥିଲା। ସେଥିଲାଗି ବୋଲିକିରି ସେ ହାତୀକି ଟିକେ ପସନ୍ଦ ନା କରୁଥାଇ, ନା ଭଲ ପାଉଥାଏ। ଆଉ ଯେତିକି ମିଟିଂ ମାନେ ହେଉଥିଲା, ସେ ମିଟିଂ ମାନଙ୍କୁ ସେ ହାତୀକି ନାଇଁ ଡାକୁଥାଇ। ସେଥିଲାଗି ବୋଲିକିରି ହାତୀର ମନ ଟିକେ ଦୁଃଖ ଥିଲା। ମନେ ମନେ ସିଂହକେ ଟିକେ ଭଲ ନା ବୋଲୁଥାଇ। ଆଉ ସେ ଜଙ୍ଗଲରେ ସଭା ଯାକ କରୁଥିଲେ। ସେ ସଭାରେ ଯେନ୍ କାମ ମାନେ ପଡ଼ୁଥିଲା, ସବୁ ବଡ଼ ବଡ଼ କାମ ସେ ହାତୀକେ ଜାଣି ଶୁଣିକିରି ସିଂହ ଦେଉଥିଲା। ଫେର୍ ବି ହାତୀ ସେ କାମ ମାନେ କରୁଥିଲା। ସିଂହ ତ ରାଜା ଏ ରାଜା ବୋଲିକିରି ମାନୁଥିଲା ଆଉ ସବୁ ବଡ଼ ବଡ଼ କାମ ମାନେ କରୁଥିଲା। ଏନ୍ତା ବହୁତ ଦିନ ବିତିଗଲା। ଦିନେ ସେ ସିଂହ ରାଜାର ଛୁଆ ଖେଲୁଥିଲା ଆଉ ତାର ଉପରେ ଗୋଟେ ବଢ଼େଇଟେ ଗଛ ଡାହି ପଡ଼ିଗଲା। ସେ ଛୁଆର ଚିତ୍କାର ଶୁଣିକିରି ସବୁ ଜୀବଜନ୍ତୁମାନେ ଦୌଡ଼ି ଆସିଲେ। ତ ସେ ଗାଈମାନଙ୍କୁ ଅଲଗେଇ ଦେଖିଲେ ବଡ଼ ରାଜା ବୋଲି କେହି ସେଟା ଅଲଗେଇ ନା ପାରିଲେ। ସିଂହ ବି ଅଲଗେଇ ନା ପାରିଲା, ବାକି ଜୀବଜନ୍ତୁମାନେ ବି କେହି ଅଲଗେଇ ନା ପାରିଲେ। ସେ ଟାଇମ୍କି ପାଶେ ହାତୀ ଥିଲା। ହାତୀ ଜାଣିଲା ଯେ ସେ ସିଂହ ରାଜାର ଛୁଆଟା ସେ ଗଛ ଭିତରେ ଫସି ଯାଇଛି। ଆଉ ହାତୀ ଦେଖିଲା ଯେ ଛୁଆଟା ଭିତରେ ନା ବାହାରି ପାରବା, ବହୁତ ଡର ବିକଳ ହଉଛି। ତାପରେ ସେ ସିଂହର ସାଙ୍ଗେ ଭଲ ବନ୍ଧୁତା ନାଇଁ ଥାଇ, ଫିର୍ ବି ସେ ଚିନ୍ତା କଲା ଯେ ସିଂହ ଛୁଆଟା କାଁ କଲା, ଏନ୍ତା ଭାବଲା। ଆଉ ସେ ପାଖକେ ଗଲା ଆଉ ଧୀରେ ଧୀରେ ସବୁ ଗାଈମାନଙ୍କୁ, ଡାହି ପୋଖରାମାନଙ୍କୁ ଅଲଗେଇ ଦେଲା ଆରୁ ଛୁଆଟାକେ ଭିତରୁ ବାହାର କରାଲା। ଏଇଟା ଦେଖିକରି ସିଂହ ରାଜା ବହୁତ ଖୁସି ହେଲା ଆଉ ପଶ୍ଚାତାପ କଲା ଆଉ ହାତୀକେ ବହୁତ ପ୍ରଶଂସା କରିକରି କ୍ଷମା ମାଗଲା। ତାର ଆର ଦିନ ସଭା ଡାକିକରି ହାତୀକେ ଗୋଟେ ମନ୍ତ୍ରୀ ପଦଟେ ଦେଲା। ଏଇଟା ଦେଖିକରି ବାକି ଜୀବଜନ୍ତୁମାନେ ବହୁତ ଖୁସି ହେଲେ ଆଉ ସମସ୍ତେ ଫେର୍ ମିଶି ମିଳିମିଶିକିରି ଭଲ କରି ଚଳିଲେ।